ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ମୋର ଜୁହାର। ମୁଇଁ ପ୍ରିୟଙ୍କା ଆପଣମାନଙ୍କୁ ସମସ୍ତଙ୍କୁ ଆପଣମାନଙ୍କର ପ୍ରିୟ ଚ୍ୟାନେଲ ପ୍ରିୟଙ୍କା ସମ୍ବଲପୁରିଆନକେ ସ୍ୱାଗତ କରୁଛେଁ। ଆଉ ଫ୍ରେଣ୍ଡସ୍, କେନ୍ତା ଅଛନ୍ ଆପଣମାନେ ସଭେ? ଆଶା କରୁଛେଁ କି ଭଲ୍ ଥିବେ, ଖୁସ୍ ଥିବେ ବୋଲିକିରି। ଆଉ ମୁଇଁ ବି ଇନ ଭଲ୍ ଅଛେଁ। ତ ଚାଲୁନ୍, ଆଜିର ଭିଡିଓଟା ଷ୍ଟାର୍ଟ କରିଦେମା। ତ ଆଜିର ଭିଡିଓରେ ଆପଣମାନେ ଦେଖିପାରୁଥିବେ, ଆମେ ଏଇଟା ଯାଉଥିଲୁ, ମାନେ କି ମୁଇଁ, ମୋକ୍ଷିତ, ମାମାଲି ଆଉ ଶ୍ରୀୟମ, ଏଇଟା ଚାରି ଜଣ ମିଶିକିରି। ଆଉ ସେ ବି ଯାଉଥିଲେ ସାଙ୍ଗେ, କାହିଁକି ତାଙ୍କର ଛୁଟି ଥିଲା, ଘରେ ଥିଲେ। ତ ଏଇଟା ଆମେ ଯାଉଥିଲୁ ଦିଲ୍ଲୀର ସେଣ୍ଟ୍ରାଲ ପାର୍କ। ଘରୁ ଆମେ ଏଇଟା ମେଟ୍ରୋରେ ଯାଇଥିଲୁ, ଆଉ ମେଟ୍ରୋରୁ ସିଧା ଯାଇଥିଲୁ ରାଜୀବ ଚୌକ, ଆମେ ଯେନ ରହୁଛୁ। ଆଉ ରାଜୀବ ଚୌକରେ ଏକା ଅଛି ପାର୍କଟା, ଆଉ ପାଖେ ଅଛି। ଆଉ ଏଇଟା ଏଦିନ ଆମେ ଯେନ୍ ଦିନ ଯାଇଥିଲୁ, ବାଦଲ ବାଦଲ କରୁଥିଲା, ବାକି ଗୁଲଗୁଲି ଗରମ ବହୁତ ଲାଗୁଥିଲା ଟିକେ। ତ ଛୁଆମାନଙ୍କୁ ପାର୍କ ମାନେ ବୁଲବାର୍ ଲାଗି ପୁରା ବହୁତ, ମାନେ ଏନ୍ତା ଖେଲବାର୍ ଲାଗି ପୁରା ବହୁତ, ଛୁଆମାନେ ତ ବାହାରେ ଖେଲବାର୍ ଲାଗି ପୁରା ମାନେ ଘାସ ଜାଗାରେ ବେଶୀ ଉସତ ହେସନ୍। ତ ହେଥିର୍ ଲାଗି ଏଇଟା ଦୁଇ ଛୁଆକେ ଧରିକିରି ଯାଉଥିଲୁ। ତ ଆସଲା ପରେ ଆମେ ଟିକେ ପାଏନ୍ ଭରି ଦେସୁଁ କହେଲୁ, ଆଉ ଏଇଟା ପାଏନ୍ ଦେଖୁନ୍, ଫ୍ରିରେ ଏନ୍ତା ଥଣ୍ଡା ପାଏନ୍ ଏନ୍ତା ମାନେ ଇନ ଥିସି। ତ ଆଜିକାଲି ସବୁ ଜାଗାରେ ବାହାରେ ଏନ୍ତା ମାନେ ଥଣ୍ଡା ପାଏନ୍ ମାନେ ନିକେ ରହୁଛେ, ଏନ ଭରି ପାରବେ। ତ ଆମେ ବି ବୋତଲରେ ଭରିଦେଲୁ। ତାପରେ ଏଇଟା ଆମେ ପାର୍କ ଭିତରକେ ପଲେଇ ଆସିଥିଲୁ ନ। ଆଉ ଇନ କିଛି ଚାର୍ଜ ଫାର୍ଜ ନାଇଁ ଲାଗେ, ଫ୍ରି ଏ। ଆଉ ଏଇ ପାର୍କଟା ସକାଲୁ ଖୁଲସି ପୁରା ସନ୍ଧ୍ୟା 8 ବଜେ ତକ୍। ତ ଏଇଟା ଆମେ ପାଖାପାଖି ପଲେଇ ଆସିଥିଲୁ 5, 5:30 ବଜେ ଆଡ଼େ। ଇ ପାର୍କରେ ଏଇଟା ଗୁଣ୍ଡୁଚି ମୂଷା ମାନେ ବହୁତଟେ ଥିଲେ, ତ ଏଇଟା ଛୁଆମାନେ ଦୁଇଟା ଦେଖି ଯାଉଥିଲେ, ସେମାନେ ଗଛ ତଲକେ ଉତରି ଆସୁଥିଲେ। ତ ଏଇ ଛୁଆମାନଙ୍କୁ ଦେଖବାର୍ ଲାଗି ପୁରା ମଜା ଲାଗୁଥିଲା। ତ ଦୁଇଟା ଏଇଟା ଆସୁନି ଥାଇ ହେନ ଲଟକି ଯାଇଥିଲେ ପୁରା। ତ ଡାକି ଡୁକା କରି ଏଇଟା ଭୁତେ ଭୁତା କରି ଫେର୍ ଆଗକେ ନେଲୁ ଆମେ। ପାର୍କରେ ଘାସ ଦେଖଲାକେ କେନ୍ତା ଡେଗୁଛନ୍ ଦେଖୁନ୍ ଛୁଆମାନେ, ଆଉ ଖୁସ୍ ଲାଗୁଛେ ତାହାକୁ। ଆଉ ଇନ ଇ ଦିନ ଗୁଲଗୁଲି ଗରମ ତ ଲାଗୁଥିଲା, ବର୍ଷା ଟିକେ ଟିକେ ଲାଗି। ତ ଇ ପାର୍କର ଭିଡିଓଟା ଆପଣମାନେ ଦେଖିଥିବେ, ମୋର ଆଗରୁ ବି ମୁଇଁ ସେୟାର କରିଛେଁ, ଆଉ ଭିଡିଓରେ ଆପଣମାନେ ଚେକ୍ ବି କରିପାରବେ। ଆଉ ସେଟା ପୁରା ଡିଟେଲ୍ସ ଦେଇଥିଲି, ବାକି ସେତେବେଲେ ଟିକେ କମ୍ କମ୍ ବନା ହେଇଥିଲା ଇ ପାର୍କ, ଆଉ ଏବେକା ଆହୁରି ମାନେ ବହୁତ ଡେଭଲପମେଣ୍ଟ ହେଇଯାଇଥିଲାନ। ମାନେ ନୂଆ ନୂଆ ଜିନିଷ୍ ମାନେ ଏନ୍ତା ସବୁ କରୁଥିଲେ, ଏନ୍ତା ସବୁ ମାନେ ସେ ଯେନ୍ ହ୍ୟାଙ୍ଗିଂ ଗାର୍ଡେନ ଟାଇପର ଏନ୍ତା କରିକିରି ଇନ ଗଛ୍ ମାନେ, ଇଟା ମାନେ ତ ଗଛ୍ ମାନେ ଖରାର ଲାଗି ସବୁ ମୁର୍ଝି ମୁର୍ଝି ଯାଇଥିଲା। ଆଉ ଦିଲ୍ଲୀରେ ତ ପାଏନ୍ ପ୍ରୋବ୍ଲେମ୍। ତ ଏଇଟା ଦେଖୁନ୍, ଇନ ତିରଙ୍ଗାଟେ ବି ଅଛି। ଖରାର ଲାଗି ଫୁଲ୍ ଫୁଲା ବେଲେ ଇନ ଖାଲି ସେ ବାରମାସି ଫୁଲ୍ ମାନେ ଗୁଡ଼ାଦୁ ଏନ୍ତା ଫୁଟିଥିଲା ଦେଖୁନ୍ ଇଟା। ଆଉ ଏ ସାଇଡରେ ବି, ରାଇଟ୍ ସାଇଡରେ ହେନ ରେଡ୍ ରେଡ୍ କଲରର କେଁ କେଁ ଫୁଲ୍ ଫୁଟିଥିଲା, କେଁ ଫୁଲ୍ କହେସନ୍ ଯେ। ଆଉ ଏଇଟା ବର୍ଷା ବୁର୍ଷି ଟିକେ ମାନେ ହଉଛେ। ଆଉ ଏନ ପାନି ପୁନି ଟିକେ ଟିକେ ଦିଆଦୁଇ କରୁଛନ୍ ଯେ ଗ୍ରୀନ୍ ଗ୍ରୀନ୍ ଟିକେ ଦିଶୁଛେ। ଆଉ ଏଇଟା ଦେଖୁନ୍, ରେଡ୍ ରେଡ୍ ଟାଇପର ଫୁଲ୍ ଫୁଟିଥିଲା ଯେ କେଁ ଫୁଲ୍ କହେସନ୍ ଯେ ଆପଣ ମାନେ କମେଣ୍ଟ କରିକିରି ବତାବେ, ମୁଇଁ ତ ନି ଜାନଲି। ଆଉ ଏନ ଦେଖୁନ୍, ଜଙ୍ଗଲ ଟାଇପର ହେଇଛେ ପୁରା, ଗଛ୍ ମାନେ, ଲିମ୍ ଗଛ୍ ମାନେ ବି ପୁରା ବଡ଼ ବଡ଼ଟା ଇନ ଥିଲା ଦେଖୁନ୍ ଏଇଟା। ଆଉ ଇନ ପୁରା ବଢ଼ିଆ ଲାଗୁଥିଲା। ଆଉ ଏତେବେଲେ ଟିକେ ପବନ ମାରୁଥିଲା ବଢ଼ିଆ, ତ ପୁରା ବଢ଼ିଆ ଲାଗୁଥିଲା। ତାପରେ ଏଇଟା ଆମେ ଚାଲି ଚାଲି ଯାଉଥିଲୁ। ଆଉ ଇନ ଦେଖୁନ୍, ଏଇଟା ମାନେ ସେ କାଠଟା କଲର କଲର ଏନ୍ତା ହେଇଛେ, ପଟାର ଏନ୍ତା ସବୁ ମାନେ ସେ ବ୍ରିଜ ଟାଇପର କରା ହେଇଥିଲା। ତ ଏଇଟା ଦେଖୁନ୍ ନା, ଛୁଆମାନେ କେନ୍ତା ହିସାବେ ଯାଉଛନ୍ ଯେ। ଆଉ ଇନୁ ସେମାନେ ଆଗକେ ଆର୍ ଯାଉ ନାଇଁ ଥାଇନ, ଇନ ଉପରକେ ତଲକେ, ଉପରକେ ତଲକେ ହେଇକିରି ଇନ ଲଟକି ଥାନ ପୁରା। ଇନ ଖେଲଲେ ଖେଲଲେ, ତାପରେ ଆମେ ତାହାକୁ ଭୁର୍ତେ ଭୁର୍ତା କରି ତାପରେ ଫେର୍ ଆଗକେ ନେଲୁ। ଆଗକେ ନୁ ଦେଖୁନ୍, ଏନୁ ଘାସରେ କେନ୍ତା ସେ ମୋକ୍ସି ଡାଙ୍ଗୁଡ଼ା ମାରୁଛେ ଯେ। ନାଇଁ, ନାଇଁ, ନନୁ। ଏବେ ଟିକେ ଡାଙ୍ଗୁଡ଼ା ଟିକେ ମାରିଦେ, ଡାଙ୍ଗୁଡ଼ା, ଡାଙ୍ଗୁଡ଼ା। ଠିଆ ଉଠିକିରି, ଠିଆ ଉଠିକିରି। ଦୁହି ଜଣ ତ ପାର୍କରେ ଛାଡ଼ିଦେଲେ ପୁରା ଖେଲୁଥିବେ ନ ରାଏତ ତକ୍। ବାକି ଆମକୁ ଘରକେ ବି ଯିବାର ଥିଲା। ତ ଆମେ ଇନ ପାଖେ ଗୁଟେ ସେ ଆଗକେ ଆପଣମାନେ ଭିଡିଓରେ ଦେଖିବେ, ଗୁଟେ ମାର୍କେଟଟେ ଥିଲା, ତ ସେନକେ ବି ଟିକେ ଯିମୁ କହିଲୁ ବୁଲିକିରି। ତ ଯିବାର୍ ଲାଗି ଇଟା ଆମେ ଦେଖୁନ୍ ବାହାରି ଯାଇଥିଲୁ ନ, ବାକି ଇମାନେ ମାନେ ଯିବାର୍ ଲାଗି ନାରାଜ ଥିଲେ। ଆଉ ଇନ ଦେଖୁନ୍, ଇଟା ବସା ଉଠା ତାକର ଚାଲିଥାଏ ନ। ତ ତାପରେ ଫିର୍ ଭୁର୍ତେ ଭୁର୍ତା କରିକିରି ଦୁହି ଜଣକୁ ନେଲୁ ବାହାରକେ। ଆଉ ଏଇଟା ଦେଖୁନ୍, ଆମେ ପଲେଇ ଯାଇଥିଲୁ, ପାଲିକା ବଜାର କହେସନ୍ ଦିଲ୍ଲୀର। ଆଉ ଏଇଟା ବି ରାଜୀବ ଚୌକରେ ଏକା ଅଛେ। ଆଉ ଏନେ ଦେଖୁନ୍, ସବୁ କପଡ଼ା ଲତା, ଜୁଏଲାରୀ, ସବୁ ସାମାନ ଇନ ମିଲି ଯାଏସି। ଆଉ ଏଇଟା ଦେଖୁନ୍, ମୁଇଁ ଟିକେ ବାଗିର ଭିଡିଓ ବନେଇଥିଲି। ଇନ ଦେଖୁନ୍, ଜୁଏଲାରୀ ଆଇଟମ୍ସ ମାନେ ବଢ଼ିଆ ବଢ଼ିଆ ନେକଲେସ୍ ମାନେ ବି ଥିଲା, ଆଉ ଚୁଡ଼ି ମାନେ ବି ଥିଲା। ତ ଏଇଟା ଦେଖୁଥିଲୁ। ଆଉ ଏମାନଙ୍କୁ ଧରିକିରି ବଛାବୁଛି କରବାର୍ ଲାଗି ତ ବିଲକୁଲ ବି ମାନେ ଇଏ ନି ହଉଥାଏ, ମାନେ କେଉଟେ ପାଇହେମି ବେଲେ କେ ଉତରିମି, ଏନ୍ତା ହୁଅନ୍। ତ ଏମାନଙ୍କର ଚକ୍କରରେ ଆଉ ଆମେ କିଛି ଘିନାଘୁନି ବି ନି କରିଥାଇ। ଆଉ ଏନ ଦେଖୁନ୍, ଦୁହି ସାଇଡ୍‌ରେ ମାନେ ଜେଣ୍ଟସ୍, ଲେଡିଜ୍ ସମସ୍ତଙ୍କର ମାନେ ଡ୍ରେସ୍ ପଟା ମାନେ ଦେଖୁନ୍ ଏଇଟା ମିଲୁଥିଲା। ଆଉ ଏନ ଏନ୍ତା ପଟାପୁଟି ବାର୍ଗେନିଂ କଲେ ବି ଏନ୍ତା ମାନେ ଦଉଥିଲେ। ଆଉ ଛୋଟ ଛୁଆମାନଙ୍କର ଡ୍ରେସ୍ ମାନେ ବଢ଼ିଆ ବଢ଼ିଆଟା ଥିଲା, ଆଉ ଅଲଗା ଅଲଗା ରେଟ୍‌ରେ ଥିଲା। ଇନ କପଡ଼ା ଲତା ବାକି ମାର୍କେଟରୁ ଟିକେ ରେଟ୍ ବାଗି ଲାଗ୍ସି, ତ ଇନ ଖାଲି ଏଇଟା ବୁଲିକିରି ପଲେଇ ଆଇଲୁ। ତ ଏଇଟା ଆମେ ସିଧା ଘରକେ ଯାଉଛୁ, ଏଇଟା ଦେଖୁନ୍। ଆଉ ଏଇଟା ମେଟ୍ରୋରେ ଆମେ ଯାଇଥିଲୁ, ଆଉ ଇନ ଚପଲ ମାନେ ବି ଥିଲା ଏଇଟା। ତ ଆଜିର ଭିଡିଓଟା କେନ୍ତା ଲାଗଲା ଯେ ସିଓର ବତାବେ।